ଇଏ ବା ଦେଖଲୁ ଯେ ଇଟା ତ ସେ ଦିନୁ ଦିନକେ କେନ୍ ମାସେ 1000 ହେଲା ତ କେନ୍ ମାସେ 1500 ହେଲା ତ କେନ୍ ମାସେ 2000 ହେଲା। ବେଲେ ଆମେ BPL ଚଉଲ୍ ଥି ଆମେ ଚଲୁଛୁ, ଆମର ପରିବାର ଚଲୁଛେ। ତ ଆମେ BPL ଚଉଲ୍ ବିକଲେ ବି ଆମେ ହେତ୍କି ପଇସା ସରକାରକେ ଦେଇ ନି ପାରୁ, କମ୍ପାନୀକେ। ଇ କେନ୍ ଟାଟା କମ୍ପାନୀ ହେଲା କି ବାଟା ହେଲା ଯେ, ତ ଆମେ କେନ୍ତା କରି ଚଲମୁ? ଆଗ ସରକାର ଯେନ୍ କିରାସିନି ତେଲ୍ ଟିକେ ବି ଦଉଥିଲା, ହେଟା ବି ବନ୍ଦ କରିଦେଲା। ହେ ଡିବ୍ରି ଜାଲି କରି ହେଲେ ଆମେ ହେଲେ ଆମର୍ ଛୁଆ ପୁତା ଅନ୍ଧାରେ ଯେନ୍ ଉଜାଲା ଦିନେ ରହିପାରତେ। ତ ଇ ସବୁକେ କେନ୍ତା କରି ସରକାର ବନ୍ଦ କରୁନ୍ ଆଉ କମ୍ପାନୀ ଆଉ ଟାଟା କି ବାଟା ଯେ ତାର୍ ସାଙ୍ଗେ ନି ପ୍ରେମ ଭାବ ନି ରଖିକରି ଆମର୍ ମଗର୍ ସାଙ୍ଗେ ରଖୁନ୍ ଯେ ଆମେ ଚଲି ଚୁଲା ପାରମୁ।